ଅଲିଉଡ୍ ଇଣ୍ଡଷ୍ଟ୍ରି ହଉ କି ସମ୍ବଲପୁରୀ ମ୍ୟୁଜିକ୍ ଇଣ୍ଡଷ୍ଟ୍ରି ହଉ, ସବୁଥିରେ ନିଜର ସୁରିଲି କଣ୍ଠ ଦ୍ୱାରା ବହୁତ ପରିଚିତ ହେଇପାରିଛନ୍ ସିଙ୍ଗର ଅସୀମା ପଣ୍ଡା। ତାଙ୍କର ଜୀବନୀ ତ ଆପଣମାନେ ଆମର ଚ୍ୟାନେଲ ମାଧ୍ୟମରେ ଦେଖିଥିବେ, ହେଲେ ଆଜି ଆମେ ଆପଣମାନଙ୍କୁ ଜଣେଇଦେମା ଯେ ସେ ଗୁଟେ ଗୀତ ଗାଇଲେ କେତେ ଟଙ୍କା ନେସନ୍, ଆଉ ସେ ଗୀତ ଗାଇକରି ମାସକ କେତେ ଟଙ୍କା ରୋଜଗାର କରସନ୍। ଭିଡିଓକେ ମୂଲ କରବାର ଆଗରୁ ଆପଣମାନଙ୍କୁ ଛିଟିଆ ଅନୁରୋଧ ଯେ ଭିଡିଓକେ ଲାଷ୍ଟ ତକ୍ ଦେଖବେ, ଆଉ ଆମର ଚ୍ୟାନେଲକେ ବି ସବସ୍କ୍ରାଇବ୍ କରିଦେବେ, ଯାହାର ଦ୍ୱାରା କି ଆପଣମାନଙ୍କୁ ଏନ୍ତା ନୂଆ ନୂଆ ଭିଡିଓମାନେ ଦେଖବାର୍ ଲାଗି ସୁଯୋଗ ମିଲବା। ଆଜ୍ଞାମାନେ, ଜିଗର ବାଲା, ଦେଶୀ ପିଲା, ରସିଆ, ସ୍ଲୋ ମୋସନ, ଟିକଟକ୍ ରଙ୍ଗବତୀ ଭଲିଆ ଗୀତ ଗାଇକରି ନିଜର ନାଁକେ ପହଲା ଧାଡ଼ି ଥି ରଖିପାରିଛନ୍ ଚୁଲବୁଲି ଗାୟିକା ଅସୀମା ପଣ୍ଡା। ସେ ଗୁଟେ ଗୀତ ଗାଏଲେ ପ୍ରାୟ 15,000ରୁ 20,000 ଟଙ୍କା ତକ୍ ନେସନ୍। ସେଟା ଫେର୍ ଡିପେଣ୍ଡ କରସି କେନ୍ ପ୍ରଡକ୍ସନ୍ ହାଉସଟା ସେ ଗୀତକେ ରିଲିଜ୍ କରୁଛନ୍। ତାର୍ ସାଙ୍ଗେ ସାଙ୍ଗେ ସେ ଅର୍କେଷ୍ଟ୍ରା ପ୍ରୋଗ୍ରାମ, ଷ୍ଟେଜ୍ ପ୍ରୋଗ୍ରାମ ଆଉ ବ୍ରାଣ୍ଡ ପ୍ରମୋସନରେ ବି ବହୁତଟେ ଇନକମ୍ କରସନ୍। ତାଙ୍କର ଗୁଟେ ୟୁଟ୍ୟୁବ୍ ଚ୍ୟାନେଲଟେ ଅଛେ, ଯେନ୍ ଚ୍ୟାନେଲର ନାଁ ହଉଛେ ଅସୀମା ପଣ୍ଡା। ସେଥିରେ ସେ ବେଶୀକରି ଆକ୍ଟିଭ୍ ନି ରହିପାରବାର୍, ହେଲେ ସେଥିରେ ବି ମାସକ 10,000ରୁ 20,000 ତକ୍ ଇନକମ୍ କରସନ୍, ଯେନ୍ ଚ୍ୟାନେଲର ଭ୍ୟୁଜ୍ ସବୁବେଲେ 5 ଲକ୍ଷରୁ ଅଧିକ ରହେସି। ସେ ନିଜର କଣ୍ଠ ଦ୍ୱାରା ସାରା ଓଡ଼ିଶାର ଘରେ ଘରେ ପରିଚିତ ହେଇପାରିଛନ୍। ଆଜି ଆମେ ତାଙ୍କର ଇନକମ୍ ବାବଦରେ କିଛି ଜଣା ଅଜଣା କଥା ଆପଣମାନଙ୍କୁ ଜଣେଇଦେଲୁଁ। ଯଦି ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା, ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ, ଯାହାର ଦ୍ୱାରା କି ଆପଣମାନଙ୍କୁ ଏନ୍ତା ନୂଆ ନୂଆ ଲାଟେଷ୍ଟ ଭିଡିଓମାନେ ଦେଖବାର୍ ଲାଗି ସୁଯୋଗ ମିଲବା। ଜୟ ହିନ୍ଦ, ଜୟ ଭାରତ।